ହେଲୋ ଗାଇସ୍, କେନ୍ତା ଅଛ ସଭେ? ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ହେଲୋ। ତ ଆଏଜ୍ ତ ଜାନିଥିବ କାଣା ଯେ ବୋଲବମ୍ ଅଛେ, ତ ହେଥିର୍ ଲାଗି ଆଏଜ୍ ଆମେ ବାହାରୁଛୁଁ ପାଏନ୍ ଢାଲବାର୍ ଲାଗି। ମାନେ ଦୂର୍ ଅଛେ ତ ମନ୍ଦିରଟା ବୋଲେ ଟିକେ ଲେଟ୍ ହେଇଗଲାନ କହ। ଏଖେନ୍ଟା 9 ବଜିଗଲାନ, 9 ବଜି ଯାଉଛୁଁ। ଆଉ ଠିକ୍ ଅଛେ, ଭିଡିଓରେ ଲାଗି ରହନ୍, ଦେଖବ କେନ୍ ମନ୍ଦିର୍ ଯିମୁ ଆଉ କେନ୍ତା ପାଏନ୍ ଢାଲମୁ ଯେ ସବୁ ଦେଖବ, ଲାଗି ରହ ଭିଡିଓରେ। ସୋ, ଇଟା ଦେଖ, ଯାଉଛୁଁ ମହାବୀର ପାହାଡ଼ରେ। ଦେଖ, କୁହୁଲା ବାହାରୁଛେ, ପାଏନ୍ ବହୁତ ଆସ୍ବା ଲେଖେ ଲାଗୁଛେ। ଏଖେନ୍ ପାଏନ୍ଟା ଟିକେ ଟିକେ ଛାନିଛେ ହେଲା। ସୋ, ଦେଖ, ଏଇ ଦୁଇଟା ଆଗଦି ବାଗି ଦେଲେନ। ଦେଖ, ଚାଷ୍ କରମେ। ଜୁତି ପକାଲେ ବଢ଼ିଆ ହେଇଛେ ରେ। ଦେଖ, ଜୁତାଟା ନା ମସ୍ତ ହେଇଛେ। ଯଦି କାଦୁ ହେତା ନା, ମସ୍ତ ଜଗି ହେତା। ଖେତଟା ପୁରା ଉର୍ବର ଅଛି। ଆମର ଦି ପାଏନ୍ ନି ବୋଲି ଫଲା ଫୁଲି ନିହା ଜଗନ୍। ବାକି ଦିଟା ଜଗି ପାରଲେ। ଦେଖୁଛ କେତେ ରାତି ପାଏନ୍ ବି ନିନ। ପାଏନ୍ ତ ହେନ୍ତା ବର୍ଷିବାର ନି। ଜାମ ଗଛ ଜାମ ଖେସ କରିବି ଆଉ। ସୋ, କେତେ ଗୁଲଗୁଲା ପାଏନ୍। ଫେର୍ ଇ ଭୁରଭୁରି ପାଏନ୍ଟା କାଏଁ ହଉଛେ ରେ? ମସ୍ତ ଦିଶୁଛେ ଭିଉ। ଦେଖ ଇଟା କେନ୍ତା ଭଲ୍ ଲାଗୁଛେ କିରେ? ସୋ ଦେଖ। ସୋ ଆମ ପରେ ସରିଗଲା ରେ, ଆସିଥିଲା ପରେ ଗୁଟେ ମିଲଲା କହୁଥିଲା ବି ତ। କୁସମ ବି ନି ଫଲି ଇନିକୁ, ଇ ଗଛେ ଦେଖ କୁସମ କୁସମ ହେଇଥିବା। ଦେଖ। ଆମର ତ ବଢ଼ିଆ ବଢ଼ିଆ ଜାଗା ଅଛି, ଆସ ଆଲବମ୍ ବନେଇ କାଜି। ଅଲଗା ଦି ତ ନିନ, କାଁ କରତେ କାଁ ନିନ ବୋଲି। ଆମର ବି ଅଛି, କହିଦିଅ। ଏଖେନ୍ ଇଟା 9 ବଜେ କହ, 9 ବଜେ ଯାଉଛୁଁ। ହେତା କି ବସେ କରେ। ହଇ ରେ ଯାଉଛେ। ଲୋକ୍ ଏଖେନ୍ ଯାଉଛନ୍। ସୋ ନଦୀ ପାଏନ୍ ଦେଖାବି ରହ। ଦେଖ, ପାଏନ୍ ବହୁତ ଭରି ଯାଇଛେ ନଦୀ, ଆମର ସଫେଇ ନ। ବହୁତ ପାଏନ୍ ଯାଉଛେ। ସୋ, ବ୍ରିଜ୍‌ର ଆମର ଭ୍ୟୁଜ୍ ବଢ଼ିଆ ଆଏସି। ଆଏବ ଏଠାନେ ଆଲବମ୍ ବନେଇ କାଞ୍ଜି, ଟିକଟକ୍ ରିଲ୍ସ। ଆମେ ନା ଡେଲି ବନାସୁଁ, ବାକି ପୋଷ୍ଟ ନି କରୁଁ କାଞ୍ଜି ଆମରଟା ପୁରା ସ୍ପେସିଆଲ ବାଲା ଦିଶନା, କେହି ଦେଖି ନି ପାରେ, ଏକଲା ଦେଖସି। ଏଖେନ୍ କୁରେବଗା ପହଞ୍ଚିଲୁ, ଏଖେନ୍ ଯାଉଛୁଁ। ଗୁଟେ ମନ୍ଦିରକେ ଯାଉଛୁଁ। No, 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 no. ନିକୁ, କେନ୍ତା ଲାଗୁଛେ ରେ? ସୋ ଦେଖ, ଇଟା ମହାବୀର ପାହାଡ଼ର ପଛଆଡ଼ଟା ଇଟା ଦେଖ, ଇଦି ବଡ଼ ପାହାଡ଼ ଅଛି। ଦେଖ ଇଟା, ଇଟା ଯାଉଛୁଁ। ବର୍ଷା ଲାଗି ପୁରା ଭିଉ ପୁରା ମସ୍ତ ଆସୁଛେ। ବାଦଲ ବି। ଇ ବ୍ରିଜଟା ଏଥର ବନାଲା ନା ବି, ହେବେଲେ ପକେଇଥିଲା ଆଗ ବି। ବ୍ରିଜଟା ଇଟା। ନଲ୍ ନୁଲା ନି ଛାଡ଼ଲା କେନ୍ ଦେଖ, ମୁରୁଖ ବୁଦ୍ଧି କସିଛେ, ହେଁ। ହେଲେ ପାଏନ୍ କେନ୍ତି ଯିବା କହ? ସୋ, ଇଟା ଛାମୁଣ୍ଡା ପହଞ୍ଚି ଗଲୁ। ନା ଥିଲି। ଆସିଥିମେ ହେଲେ ଦେଖି ପଲେଇ ଆଇବା। ନା ରେ। ଆସିଥିମେ ହେଲେ ଦେଖି ପଲେଇ ଆଇବା, ଆଇଥିମେ ନା କେନ୍ତା। ପୁରା ପାଏନ୍ଟା ବୁଡ଼ଉથું। ରେ। ପାଏନ୍ ଏଖେନ୍ ଦେଖିରେ ପାଏନ୍। ଏଖେନ୍ ଆଇଥିମେ ରେ, ଦେଖିଆମା। ଆଇଥିମେ, ଆଇଲା କେଁ ତ ହାଦି। କେନ୍ତା? ଏଇ ତ। ସୋ, ଇଟା ଚାମୁଣ୍ଡା ମନ୍ଦିର ଦର୍ଶନ କରି ସାରଲୁ। ଏଖେନ୍ କେନ୍କେ ଯିମୁ ଦେଖବ, କେନ୍ ମନ୍ଦିର ଯିମୁ ଯେ? ଆଉ ଗୁଟେ ମନ୍ଦିର ଯିମୁ, ମହାବୀର ମନ୍ଦିର ଯିମୁ। ଆରେ, ବାପା ମା। ତ ଆମେ ଇନେ ଦର୍ଶନ କରିକିରି ସାରି ଦେଲୁଁ। ଏଖେନ୍ ଯିମୁ ବୁଡ଼ବୁଡ଼ା ମନ୍ଦିର। ଚଲ ଦେଖାମୁ। ମଜା ଲାଗୁଛେ ଏଖେନ୍ ପୁରା। ରୋଡ ଦେଖ, ଏଖେନ୍ ମାନେ ପାଏନ୍ ଆସୁଥିଲା, ଛାଡ଼ଲା, ତାର ଭିଉ ଦେଖ। ଏଥର ଇ ରୋଡ ନୂଆ ନୂଆ ବନିଛେ। ଆମର୍ ଛାମୁଣ୍ଡା ମନ୍ଦିର ଆସବାର୍ ଲାଗି ଗାଁ ବି ଅଛେ, ଗାଁକେ ଆସବାର୍ ଲାଗି ରାସ୍ତା ଦେଖ, ପାହାଡ଼। ସୋ, ମହାବୀର ମନ୍ଦିର ଯିବାର୍ ଲାଗି ଇଟା ଦେଖ, ଇନେ ରାସ୍ତା ଅଛେ। ସିଆଡ଼େ ସିଧା ସର୍ଟକଟ୍ ମାନେ ବି ଯିବା, ବାକି କିନ୍ଦ୍ରା ପଡ଼ସି, ଇଟା ସର୍ଟକଟ୍ ଜଙ୍ଗଲ ବାଟେ ଯିମୁ ଇ ବାଟୁ। ସୋ, ଇଟା ଦେଖ, ଡାଲ୍ ଭଙ୍ଗିଛୁଁ। ଇନେ ଡାଲ୍ ଦେଇ ଲାଗ୍ସି, ନାଇଲେ ବନା ହେଇଯିବା। ଦେଖ, ଇଟା ପାହାଡ଼ ତଲ୍ ବାଟୁ ଯାଉଛୁଁ, ପାଖ୍ ହେସି ନା, ଇନେ ସର୍ଟକଟ୍। ଯେନ୍ଥି ହେଲେ ଚଲ୍ ନା। ଦେଖ, ଇଟା ପୁରା ପୁଡ଼ି ଯାଇଛେ। ଦେଖ, ଇଟା ଗଛ୍ ଗୁରା ଯେନ୍ ସେ ବେଲେ ଜୁଏ ଧରି ଯାଇଥିଲା, ଆଜି ପୁରା ବହୁତ ପୁରା କେତେ ଗୁଲଗୁଲା ଗଛ୍ ମାନେ ପୁରା ସବୁ ମାନେ କେନ୍ତା ଖାଲି ଖାଲି ଦିଶୁଛେ। ଇନେ ମା'ଙ୍କର ମନ୍ଦିର୍ ଅଛେ, ଜୟ ମା, ଟିକେ ଭଲସେ ନେବ, ଭଲସେ ନେବ ସମସ୍ତଙ୍କେ। ମାନେ ଝରଣା ବହୁଛେ, ମାନେ ସାଉଣ୍ଡ ହଉଛେ, ବାକି ହେଦି ଆଇଥିଲେ ଦେଖିତ। ଇନେ ଗାନା ବାଜଲାନ। ମହାବୀର ବୋଲବମ୍ କାଉଡ଼ି ବାଲା ନାଚମା। ତ ଇଟା ମହାବୀର ପହଞ୍ଚି ଗଲୁ, ମହାବୀର ପାହାଡ଼ ଏଖେନ୍ ପହଞ୍ଚି ଗଲୁ। ଦେଖ, ଏଠାନେ କେନ୍ତା ଗାଡ଼ି ଷ୍ଟାଣ୍ଡ କରାହେଇଛେ। ଆମେ ହେଲେ ଯାଉଛୁଁ ଜଲ୍ଦି ଜଲ୍ଦି, ଟିକେ ଗୋଡ଼ ଖରା ଟିକେ ଯିବାର୍ ନି, ଚରେ ଗୋଡ଼ଟା ଜଲ୍ଦି ଜଲ୍ଦି। ଦିଶୁଛି ତ ଏଇଟା। ଇଟା ଏଖେନ୍ ସିଢ଼ି ବଗବା ଷ୍ଟାର୍ଟ କଲୁ। ଚଲ ଜଲ୍ଦି ଜଲ୍ଦି। ଆହୁରି ଚଲ, ଥକା ଲାଗିଯାଉଛି କେତେ। ଏଇ ତ, କେନ୍ତା ଦେଖ ତ, ଏଥର ଟିକେ ଚେଞ୍ଜ ହେଇଛି ଲେଖେ ଲାଗୁଛି ଜାଗା କେରେ। ହଁ। ମାନେ ସେଟା ବି କଲର ଫଲର ମାରି ଦେଇଛନ୍ କି ନି, ନି ରେ, କଲର ପୁରା ଛାଡ଼ି ଗଲାନ। ଏଟା ଦେଖ କେତେଟା ସିଢ଼ି ଅଛି, ଗନି ପାରବ, ଅଧା ଦୂର ତ ଗନସୁଁ ଆଉ ନା ରେ, ହଁ। ମାନେ ଭୁଲି ହେଇଯିସୁଁ, ମାନେ ଥକା ଲାଗିଯିସି ନା। ହଁ। ଲୋକମାନେ ଦେଖ କେତେ ଯାଉଛେ, ତାର ଗୋଡ଼ ଦେଖ କେତେ ସୁନ୍ଦର ଦିଶୁଛି। ବର୍ଷା ପାନି ବି ଏଇଟା ଏଖେନ୍ ଚଢୁଛୁ ସବେ। ମାନେ ଦର୍ଶନ କରମୁ ଆଉ ଦର୍ଶନ କରି ସାରଲା ବାଦ ଆଏମୁ ତଲକେ ଫେର୍। ଚଢୁଛୁଁ ଯେ ଆଉ ଜଣକେ ତଲି ରହିଯାଇଛେ ସେ ଆମର୍ ନିକୁ, ତାକେ ଏଇଟା ଟାକିଛୁଁ। ସଜାର ଦୁଲା ଟିକେ। ନି କଲେ କଲେ ଦୁଲାଲା କେ ତ। ଇଟା ନି ଦୁଲେ ଦେଲେ ବୋଲେ କାନ୍ଦୁଥିଲା ବୋଲେ ଇଟା ଆନଲା ସବା ବସେଇ ଦେଇଛେ। ଇଟା ଦେଖ। ଦୁଲିକେ ହୁବକେ ଦେଲେ ଏଇଗୁରା। ଭିଡିଓଟା ଏତ୍କି ଥିଲା। ଆଉ ସବକେ ବୋଲବମ୍। ଆଉ ସଭେ ଯେନ୍ ଯେନ୍ ମନ୍ଦିର୍ ଯାଇଥିବ, ଭଲସେ ଘର୍ ଯିବ, ପହଞ୍ଚିବ ଭଲ୍ କରି। ଭଗବାନ କରନ୍ ସବକେ ଭଲସେ ନଉତ୍ ଘରକେ। ହଁ, ଆଉ ସଭେ ଭଲ୍ ଥିବ। ବୋଲବମ୍। ବୋଲବମ୍, ହାତେ ଲାମ।